ନମସ୍କାର, ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରେମ ବାବୁ ବ୍ଲଗ୍‌କେ। ଆରୁ ଇଟା ଯେନ୍ ମୁଇଁ ଜାଗାରେ ଅଛେଁ, ଇଟା ହଉଛେ କୁମୁଡ଼ା ପାହାଡ଼ ବୋଲି କହେସନ୍। ଆଜି ଟିଟିଲାଗଡ଼ର କୁମୁଡ଼ା ପାହାଡ଼ ବା ଟିଟିଲାଗଡ଼ ଶିବ ମନ୍ଦିର ବୁଲିକରି ଦେଖମା। ଆରୁ ଦୁଇଟା ଶିବ ମନ୍ଦିର ମୁଇଁ ଆପଣମାନକେ ଆଜି ଦେଖାମି। କୁମୁଡ଼ା ପାହାଡ଼ ପାଖେ ଥିବା ଶିବ ମନ୍ଦିର, ଯେନ୍ଟା ଗୁମ୍ଫା ଭିତରେ ଯେନ୍ ମହାପ୍ରଭୁ ଆବିର୍ଭାବ ହେଇଛନ୍, ଆଉ ଆର୍ ଗୁଟେ ଯେନ୍ଟା କି ଝାରବଟେଶ୍ୱର ବୋଲିକରି କୁହାଯାଏସି, ସେ ଦୁଇଟା ଦେଖାମି ମୁଇଁ ଆଜି। ଆଉ ଆସୁନ୍, ଶିବ ମନ୍ଦିର ବୁଲିକରି ଦେଖମା। ଇ ଯେନ୍ ବଡ଼୍ ଗେଟ୍‌ଟେ ଦେଖବାର୍ ଲାଗି ପାଉଛନ୍, ଇଟା ହଉଛେ ଟିଟିଲାଗଡ଼ ଶିବ ମନ୍ଦିରର ମୁଖ୍ୟ ଗେଟ୍। ଆର୍ ଇ ମୁଖ୍ୟ ଗେଟ୍ ଦେଖବାର୍ ଲାଗି ବହୁତ ଆକର୍ଷଣୀୟ ଆର୍ ସୁନ୍ଦର ଦିଶୁଛେ। ପୁରା ସୁନେଲି ରଙ୍ଗରେ ଚକଚକ୍ କରୁଛେ। ଠିକ୍ ଉପରକେ ଦେଖବେ ବଏଲେ ଶିବ ପାର୍ବତୀ ଅଛନ୍। ତାଙ୍କର୍ ଦୁଇ ସାଇଡ୍‌ରେ ଗଣେଶ ଆର୍ କାର୍ତ୍ତିକ ଶୋଭା ପାଉଛନ୍। ତାର୍ ଟିକେ ଆଗକେ ଯିମା ବେଲେ ଏନ୍ତା ପାହାଚ ପାହାଚ ହେଇକରି ମନ୍ଦିର୍ ଆଡ଼କେ ଯାଇଛେ। ପାହାଚରେ ଚଢ଼ି ଚଢ଼ି ଯିମା ତ ଟିକେ ଆଗକେ ଗଲେ ଦେଖବାକେ ପାଇବେ ଯେ ଗୁଟେ ବୃଷଭ, 10-15 ଫୁଟ ଉପରେ ଗୁଟେ ବହୁତ ବଡ଼ ବୃଷଭ ବନା ଯାଇଛେ। ଆଉ ଦେଖବାର୍ ଲାଗି ବହୁତ ସୁନ୍ଦର ଆର୍ ଆକାରରେ ବି ବହୁତ ବଡ଼, ଯେନ୍ଟା ଆପଣମାନେ ଦେଖିପାରୁଥିବେ। ତ ଆମେ ବୃଷଭ ଠାନ୍‌କେ ଯାଇକରି ଦର୍ଶନ କରି ସାରଲା ପରେ ଫେର୍ ଆଗକେ ବଢ଼ନୁ। ଦେଖବାକେ ପାଉଛନ୍ ଯେନ୍ ମୁଖଶାଳା ହଉଛେ କୁମୁଡ଼ା ପାହାଡ଼ ଶିବ ମନ୍ଦିରର ମୁଖଶାଳା। ଦେଖବାର୍ ଲାଗି ବହୁତ ସୁନ୍ଦର ହେଇଛେ। ଯେହେତୁ କୁମୁଡ଼ା ପାହାଡ଼ର ଶିବ ମନ୍ଦିର ଗୁଟେ ମନ୍ଦିର ନାଇଁ ସେ ଗୁଟେ ଗୁମ୍ଫା, ସେଥିର୍ ଲାଗି କୌଣସି ମନ୍ଦିର ସେନ ନାଇଁନ, ତଥାପି ଛୋଟ ଆକାରରୁ ମନ୍ଦିରର ଆକୃତି ଦିଆଯାଇଛେ। ଆଉ ଏଇଟା ଗୁଟେ ଗୁମ୍ଫାରେ ଶିବ ମହାପ୍ରଭୁ ଆବିର୍ଭାବ ହେଇଛନ୍। ଆରୁ ଯେହେତୁ କ୍ୟାମେରା ଭିତରକେ ନେବାର୍ ମନା ଅଛେ, ସେଥିର୍ ଲାଗି ଆର୍ ବିଶେଷ କିଛି ମୁଇଁ ଦେଖେଇ ନି ପାରବାର୍। ଆର୍ ଦେଖି ପାରୁଥିବେ ମନ୍ଦିର, ମୁଇଁ ଫିର୍ ବି ଉପରକେ ଯାଇକରି ଦେଖାମି ଆପଣମାନକେ, ଆସୁନ୍। शंभु शरण आए, मांगे भक्त जन ये। शंभु शरण आए, मांगे भक्त जन ये। कष्ट निवारो, दया करो, दर्शन शिव दे दो। दया करो अब तो, दर्शन शिव दे दो। ଦେଖୁନ୍, ପାହାଡ଼ ଉପରକେ ଗଲେ ଗୁଟେ ସୁନ୍ଦର ପ୍ରହରୀ ମଣ୍ଡପଟେ ଶୋଭା ପାଉଛେ, ଆପଣମାନେ ଦେଖବାକେ ପାଇବେ। ଆର୍ ପ୍ରହରୀ ମଣ୍ଡପ ପାଖେ କରି ଗୁଟେ ବନ୍ଧ ବା ଯେନ୍ ପୋଖରୀ ଯେନ୍ଟା ବି କହେସାଁ ଆମେ, ବନ୍ଧଟେ ଅଛେ। ଆର୍ ସେନେ ବହୁତ ଲୋକ୍ ଗଧାଗୁଧି ବି କରସନ୍, ଯେନ୍ଟା ଦେଖିପାରୁଛନ୍। ଆରୁ ଇନର୍ ପ୍ରାକୃତିକ ସୌନ୍ଦର୍ଯ୍ୟ ବହୁତ ଭଲ୍ ଲାଗ୍ସି, ବହୁତ ଖୁସି ଲାଗ୍ସି। ଯେତେ ବି ଟେନସନ୍‌ରେ ଥିବେ ବଏଲେ ସବୁ କିଛି ଭୁଲି ଯିବେ। ଆର୍ ଦେଖୁନ୍, ଇଟା ହଉଛେ ଟିଟିଲାଗଡ଼ ସହରର ଦୃଶ୍ୟ, ଯେନ୍ଟା ଆପଣମାନେ ଦେଖବାର୍ ଲାଗି ପାଉଛନ୍। ସମୟ ମିଲଲେ ନିହାତି ଆସୁନ୍ ଆଉ କୁମୁଡ଼ା ପାହାଡ଼ ଶିବ ମନ୍ଦିର ଟିଟିଲାଗଡ଼ ବୁଲିକରି ଯାଉନ୍। ଆରୁ ଯଦି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍ ତ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରୁନ୍।